ବରଗଡ଼ର ତୁରଙ୍ଗା ବୋଲି ଗୁଟେ ଗାଁଟେ, ଆଉ ସେ ଗାଁନ ରହୁଥିଲା ଗୁଟେ ଲୋକ୍, ତାର୍ ନାଁ ହଉଛେ କଙ୍ଗାଲୁ। ସେ ତାର୍ ପେସାଥି ଥିଲା ଗୁଟେ କପଡ଼ା ବ୍ୟବସାୟୀ। ତ ଇଟା ସେ ବଜାରକେ ଯାଇଛେ ଆଉ କପଡ଼ା ବିକୁଛେ। ବିକିକରି ଯେତେବେଲେ ତାର୍ ଘରକେ ଫିରୁଛେ, ତାକେ ବହୁତଟେ ଅଥା ଲାଗ୍ସି। ତ ସେ କାଁ କରସି, ତାର୍ ରାସ୍ତାରେ ଗୁଟେ ଗଲା ବେଲକେ ବଡ଼ଟେ ଝାର୍ ପଡ଼ସି। ତ ସେ ଝାର୍ ନ ଥିସି କେତନି କେତେ ଗଛ୍, ତ ଗଛ୍ ତଲେ ସେ ଆରାମ୍ ଥି ଶୁଇ ପଡ଼ସି। ଶୁଇଲା ବେଲକେ ସେନକେ ମିଟୁମାନେ ଆଏସନ୍। ଗୁଟେ ମିଟୁ କହେସି, "ଇ ମାକୁ, କେନୁ ଇ ମନୁଷଟା ପଲେଇ ଆଏଲା ରେ? ଆମର୍ ଝାରେ ଶୁଇଛେ, ଇ ବା କେନ୍ତା ଲୋକଟେ ରେ?" ବୋଲଛି। ବେଲେ ବାକି ମିଟୁମାନେ, "ହଏ ତ ଇଏ ବାକୁ କେନ୍ ଆଡ଼ୁ ପଲେଇ ଆଏଲା ରେ? କେନ୍ ଆଡ଼ୁ ପଲେଇ ଆଏଲା?" ତ ସେ ଲୋକଟା ଦେଖିଦେସି ଏତ୍କି ସାରା ମିଟୁ ଲୁବ୍ ଲୁବ୍ ନିହାଟା। ଚୁଲୁ, ଚୁଲୁ, ତୋତେ ମୁଇଁ ମୋର୍ ଘରକେ ନେମି। ଚଲ୍, ଚଲ୍, ଚଲ୍। ଆଉ ଗୁଟେ ସୁନାର୍ ଗୁଡ଼ା ବନାମି, ଆଉ ସେ ଗୁଡ଼ାନୁ ତୋତେ ମୁଇଁ ପୋଷ୍ମି। ତ ଏନ୍ତା କହିକିନା ସେ ଲୋକଟା ସେ ମିଟୁକେ ତାର୍ ଘରକେ ନେଇଗଲା। ତ କେନ୍ତା ଲାଗୁଛେ ତୋତେ ସୁନାର୍ ଗୁଡ଼ାନୁ ରହିକିନା? ତ ମିଟୁକେ କିନ୍ତୁ ସେ ସୁନାର୍ ଗୁଡ଼ା ପସନ୍ଦ ନାଇଁ ଥାଇ। ସେ କାଁ କଲା ନା ଗୁଡ଼ାନୁ ବାହାରି ଗଲା। ତ ଇଟା ଦେଖିକିନା ସେ ଲୋକର ମାଇଝି ଆଉ ତାର୍ ଝି ଜୋରସେ ଗାଲି ଦେଲେ, କହେଲେ, "ଆମେ ଏତେ ପରିଶ୍ରମରେ ତତେ ଘରକେ ଆନିଛୁଁ, ସୁନାର୍ ଗୁଡ଼ାଥି ପଏସା ଖର୍ଚ୍ଚା କରିକିରି ରଖିଛୁଁ, ଖାଏବାର୍ ପିଇବାର୍ ଲାଗି ଦଉଛୁଁ, ତୁଇ ନାଇଁ ମାନବାର୍।" ସେମାନେ କାଁ କଲେ, ସେ ଲୋକକେ ଫୋନ୍ କରିଦେଲେ। ଆଉ ସେ ଲୋକ୍ ଫୋନ୍ ପାଇକରି ଜଲ୍ଦି ଜଲ୍ଦି ଦୌଡ଼ି ଆଏଲା। ଆଉ "ତୁଇ ମୋର୍ କଥା ନାଇଁ ମାନବାର୍, ତତେ ଆମେ କେତେ ଖାଏବାର୍ ପିଇବାର୍ ଲାଗି ଦଉଛୁଁ, ତତେ ଜଙ୍ଗଲେ ଖାଲି କେନ୍ଦ୍ରିବାର୍ ଲାଗି ମନ୍ ଲାଗୁଛେ, ତତେ ଝାରେ କେନ୍ଦ୍ରିବାର୍ ଲାଗି ମନ୍ ଲାଗୁଛେ, ତତେ ଘରେ ରହେବାର୍ ଲାଗି ମନ୍ ନାଇଁ ଲାଗ୍ବାର୍। ତୁଇ କେନ୍ ଆଡ଼ୁ ଆଇଛୁ ରେ? ତୁଇ ମୋର୍ କଥା ନାଇଁ ମାନବାର୍, ତୋର୍ ପିଛା କେତେ ପଏସା ସାଇଲିନ, ତୁଇ ମୋର୍ ବୋଲ୍ ନାଇଁ ମାନବାର୍।" ଏନ୍ତା କହିକିନା ସେ ବହୁତ୍ଟେ ଗାଲି କଲା। ତ ଆଉ ଦିନେ କାଁ ହେଲା, ସେ ଲୋକ୍ ହେନ୍ତା ଫେର୍ ଝାରେ ଯାଇକରି ଶୁଇ ପଡ଼ିଥିଲା। ଏତ୍କି ବେଲିଆ ମିଟୁ ତିନ୍ ପଟ୍ ଆଏଲେ ସେ ତାର୍ ପାଖ୍କେ ଆଉ ବହୁତ୍ ଗଣ୍ଡଗୋଲ୍ କଲେ। କୁଲୁର୍ କୁଲୁର୍ କୁଲୁ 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 କୁଲୁ, ପିଟୁ ପିଟୁ କୁଲୁ କୁଲୁ। କିଏ ରେ ତୁଇ? କିଏ? କାଏଁ ହେଲା ଯେ ମତେ ଉଠଉଛୁ? କାଏଁ ଯେ ମତେ ଉଠଉଛୁ? ମତେ କାଏଁ ଯେ ଶୁଇ ନାଇଁ ଦେବାର୍? ହେଁ? ଏନ୍ତା କହିକିରି ସେ ଲୋକଟା ବହୁତ୍ ଗାଲି ଦେଲା ସେମାନଙ୍କୁ। ଆଉ ଦେଖଲା ବେଲ୍କେ ସେ ମିଟୁମାନେ ତଲେ ଶୁଇ ପଡ଼ିଥିଲେ। ତ ଶୁଇବାର୍ ସେମାନେ ନାଟକ୍ କରିଥିଲେ ସାଙ୍ଗମାନେ, ତ ସେ ଲୋକଟା କିନ୍ତୁ ବୁଝି ନାଇଁ ପାରଲା। ଇମାନେ ମରିଗଲେନ ଭାବିକିନା ଘରକେ ଦୌଡ଼ିଲା। ଆଉ ମିଟୁକେ କହେଲା, "ତୁମର୍ ଘରର୍ ଲୋକ୍ ମରିଗଲେନ, ତୁଇ ନ ଥା, ସେମାନେ ସବୁ ତଲେ ବାଟେ ଝାରେ ପଡ଼ିଛନ୍।" ତ ଇଟା ଶୁଣଲା ବାଦ୍ ମିଟୁଟା ବି ସେ ଗୁଡ଼ା ଭିତରେ ତଲେ ଶୁଇକରି ମୁଟ୍ ମୁଟ୍ ଦେଖବାର୍ ଲାଗି ଲାଗଲା। କିନ୍ତୁ ଦେଖଲା ଲୋକଟା ଯେ ଇ ଗୁଡ଼ା ଭିତରେ ଶାନ୍ତିରେ ନାଇଁନ। ତ ସେ କାଁ କଲା ସାଙ୍ଗମାନେ, ନା ଗୁଡ଼ାନୁ ମିଟୁକେ ବାହାର୍ କରିଦେଲା। ତ ମିଟୁ କହେଲା, ଝାରର୍ ଜୀବଜନ୍ତୁମାନଙ୍କୁ ଆନିକିରି ଇ ଗୁଡ଼ା ଭିତରେ ପୁଷବାର୍ଟା ଭଲ୍ ଜିନିଷ୍ ନୁହେଁସେ ଆଜ୍ଞା। ଆମେ ହଉଛୁଁ ଝାରର୍ ଜୀବଜନ୍ତୁ, ଆମକୁ ଖୋଲା ଆକାଶରେ ଛାଡ଼ି ଦିଅ। ଏନ୍ତା କଥା ଶୁଣଲା ବାଦ୍ ମିଟୁ ଟୁଣୁ ଲୋକଟା ବୁଝି ପାରଲା ଯେ ତାର୍ ଭୁଲ୍ କାଣା। ତ ଆପଣମାନେ ବି ବୁଝି ପାରଲେ ସାଙ୍ଗମାନେ ଯେ ଖୋଲା ଆକାଶର୍ ଜୀବଜନ୍ତୁମାନଙ୍କୁ ଘରକେ ଆନିକିରି ତାଙ୍କୁ ଗୁଡ଼ାତି ଭରିକିରି ରଖବାଟା କେତେ ବଡ଼ ପାପ୍ ଏ। ତ ଆମେ କାଁ ହେଲା ଯେ ସେ ପାପ୍ ମୁଡ଼ାମା ସାଙ୍ଗମାନେ? ଖୋଲା ଆକାଶର୍ ଜୀବଜନ୍ତୁମାନଙ୍କୁ ଖୋଲା ଆକାଶନ ହିଁ ଛାଡ଼ିଦେମା ଆଉ ସେମାନଙ୍କୁ ତାଙ୍କର୍ ଜୀବନଟା ମନ ଭୋର୍ କରିକିରି ସେମାନଙ୍କୁ ଜିଇଁବାର୍ ଲାଗି ଦେମା। ତ ସାଙ୍ଗମାନେ, ଆମର୍ କାହାନୀଟା ଇନ ସରିଗଲା।